ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ସମସ୍ତେ? ମୁଇଁ ତ ଭଲ୍ ଅଛେ, ଭଗବାନ କରୁନ୍ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଇଟା ଆମର୍ ସୁନ୍ଦରଗଡ଼ ଏରିଆ, ଇଟା ଲିଜେଣ୍ଡ ମାର୍କେଟର ସିନ୍ ଟା ଏ। 12 କି 12:30ର ଭିଡିଓଟା ଏ। ଆମର୍ ସୁନ୍ଦରଗଡ଼େ ବହୁତ ବଡ଼ କାଣ୍ଡଟେ ହେଇଯାଇଛେ। ମୁସଲିମ ଆଉ ହିନ୍ଦୁ ଇଟା ଝଗଡ଼ା ହଉଛନ୍, ପୁରା ହଣା ପୂଜା ହେଇଯାଉଛନ୍। ଗାଡ଼ି ମଟର ଡେମି ଡୁମା କିରି ଘର ଦ୍ୱାର ଭଙ୍ଗେଇ ଦଉଛନ୍। ଏଖେନ୍ ତ ସନ୍ଧ୍ୟା ବେଲେ ପୁରା ସାନସୁନ ହେଇଯାଇଛନ୍। ଏଲାଉନ୍ସ କରୁଛନ୍, ସମସ୍ତେ ଘର ଭିତରେ ରହ, ବାହାରକେ ନି ବାହାର କହିକିନା, ଦୁକାନ ବଜାର ବନ୍ଦ କର। ପୁରା ଗାଡ଼ି ଘୋଡ଼ା ପୁରା ଡେମି ଦଉଛନ୍ ଜାନିଛନ୍। ଛିନ୍ ଛତର ହେଇଯାଉଛେ, ଡର ବି ଲାଗୁଛେ। ଛୁରୀ ଚକୁ ଧରିକି ବୁଲୁଛନ୍ ସମସ୍ତେ। ହିନ୍ଦୁ ମୁସଲିମର ବହୁତ ଭୟଙ୍କର ଝଗଡ଼ା ହେଇଯାଇଛେ। ଦୁକାନ ବଜାର, ଗାଡ଼ି, ଘର ଦ୍ୱାର ସବୁ ଭଙ୍ଗେଇ ଦଉଛନ୍। ମୋର୍ ସିଷ୍ଟର ସୁନ୍ଦରଗଡ଼ ଥି ରହେସି, ସେ ସବୁ ଅପଡେଟ୍ ମାନେ ଦେଇଛେ ଇଟା। ବାହାରକେ ବାହାରି ନି ପାରବାର୍ ତାପନେ ମାନେ କେହି, ସମସ୍ତେ ଭିତରେ ଅଛନ୍। ଆଉ ଭଲ୍ ଭଲ୍ ସେ ସବୁ ସାବଧାନ ହେଇଯାଉ। ଯଦି ଆପଣ ମାନକେ ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ କରିଦେବ।